ନମସ୍କାର, ନିତା ସିଲେଇ ଚ୍ୟାନେଲ୍‌କେ ସମସ୍ତଙ୍କେ ସ୍ୱାଗତ ଜଣାଉଛେଁ। ଆଗରୁ ଆମେ 36 ସାଇଜ୍‌ର ଡବଲ୍ କଟୋରୀ ବ୍ଲାଉଜ୍‌ର କଟିଂ ଆଉ ଷ୍ଟିଚିଂ ଦେଖିଥିଲା। ଆଜି ଆମେ ସିଙ୍ଗଲ୍ କଟୋରୀ ବ୍ଲାଉଜ୍‌ର କଟିଂ କରବାଟା ଶିଖ୍ମା। ବ୍ଲାଉଜ୍‌ର ଲେନ୍ଥ 14 ଇଞ୍ଚ ଅଛେ, ତ ତାକେ ଆମେ 1 ଇଞ୍ଚ ପ୍ଲସ୍ କରି କରି 16 ଇଞ୍ଚ ନେମା। ଇଟା ସବୁ ସାଇଜ୍ ଲାଗି ଏନ୍ତି ହିଁ କରବା ଲାଗି ପଡ଼୍ସି। ତାପରେ ଡାଉନ୍ କରି କରି 5 ଇଞ୍ଚରେ ଗୁଟେ ମାର୍କ ଦେମା। ଆଉ ଯେନ୍ ଦୁଇଟା ଗାର୍ ହେଲା, ଆମେ ତାକେ ସିଧା ସିଧା ଗାର୍ ଟାଣି ଦେମା। ଏନ୍ତିକିନା ଗାର୍ ଦେଇ ସାରଲା ପରେ ଦେଖୁନ୍, ଇ ସାଇଡ୍ ଆଡ଼ୁ ଆମେ 1.7 ଇଞ୍ଚରେ ଗୁଟେ ମାର୍କ ଦେଲି ଆଉ 3.5 ଇଞ୍ଚରେ ଗୁଟେ ମାର୍କ ଦେଲି। ଟୋଟାଲ୍ ମୋର୍ ହେଇଗଲା 5.5 ଇଞ୍ଚ। ତ ସୋଲ୍ଡର ଜାଗାରେ 5.5 ଇଞ୍ଚ ହେଲା, ତ ଇ ସାଇଡ୍ ଆଡ଼ୁ ବି ଆମେ 5.5 ଇଞ୍ଚରେ ଗୁଟେ ମାର୍କ ଦେମା ଆଉ ଚେଷ୍ଟର ଚାର୍ ଭାଗର ଭାଗେ ନେଇ କରି ଆଉ 2 ଇଞ୍ଚ ଏକ୍ସଟ୍ରାରେ ଗୁଟେ ମାର୍କ ଦେମା। ଚେଷ୍ଟ ହଉଛେ 36 ଇଞ୍ଚ, ତ 9 ଇଞ୍ଚରେ ଗୁଟେ ମାର୍କ ଦେଲା। ଆଉ ଯେନ୍ ଇ କର୍ଣ୍ଣର ବାହାରଲା, ଇ ଜାଗାରେ ଆମେ କାଁ କର୍ମା, 1 ଇଞ୍ଚରେ ଗୁଟେ ମାର୍କ ଦେଇକରି ଗୋଲ୍ କରିଦେମା। ଇଟା ହଉଛେ ଆମର୍ ଆର୍ମ ହୋଲ୍। ତ କେନ୍ତା କିନା ମେଜର୍ କରବେ, ହାଫ୍ ଇଞ୍ଚକେ ଛାଡ଼ି କରି ଏନ୍ତିକିନା ଯେନ୍ ଗାର୍ ହେଲା, ସେ ତକ୍ ଆମେ ମାର୍କିଂ କରିଦେମା। ଚେକ୍ କରିଦେଲା ପରେ ମୋର୍ 7.5 ଇଞ୍ଚ ଆସ୍ଲା। ଅଣ୍ଟା ପାଖରେ ଅଛେ ଯେତ୍କି ଥିବା, ତ ସେତ୍କିରେ ଆମେ ଗୁଟେ ମାର୍କ ଦେମା ଆଉ 3 ଇଞ୍ଚ ଆମର୍ ଏକ୍ସଟ୍ରା ନେମା। 2 ଇଞ୍ଚ ଆମର୍ ଏକ୍ସଟ୍ରା ଷ୍ଟିଚିଂ ମାର୍କ ହେବା ଆଉ 1 ଇଞ୍ଚରେ ହେବା ଆମର୍ ଡାଁଟ୍। ତ କାଁ କରବେ, ଇ ସାଇଡ୍ ଆଡ଼ୁ 3.5 ଇଞ୍ଚରେ ଗୁଟେ ମାର୍କ ଦେଲି ଆଉ ହାଫ୍ ଇଞ୍ଚ, ହାଫ୍ ଇଞ୍ଚ ଦୁଇ ସାଇଡ୍ ଆଡ଼ୁ ଦେଲି। ଇଟା ହଉଛେ ଆମର୍ ଡାଁଟ୍ ହେବା। ତ ଡାଁଟ୍ ହେବା ଲାଗି ଯେତ୍କି ଲେନ୍ଥ ଆମର୍ ଦରକାର, ଦେଖୁନ୍, 4 ପଏଣ୍ଟ ଦରକାର, ତ ସେ 4 ପଏଣ୍ଟରେ ଗୁଟେ ମାର୍କ ଦେଇଦେଲି ଆଉ ଏନ୍ତିକିନା ଡାଁଟ୍‌ର ମାର୍କିଂ ବି କରିଦେଲି। ତାପରେ ଆମର୍ ନେକ୍ ସାଇଡ୍‌ରୁ ଆମେ କାଣା କର୍ମା, ସୋଲ୍ଡର ପାଖରେ ଟେପ୍ ରଖ୍ମା ଆଉ 10 ଇଞ୍ଚରେ ଗୁଟେ ମାର୍କ ଦେଲି। ଯେନ୍ ମନକେ ଯେତ୍କି ଲେନ୍ଥ ଦରକାର, ସେତ୍କିରେ ଗୁଟେ ମାର୍କ ଦେବେ। ଆଉ ଇ ସାଇଡ୍ ଆଡ଼ୁ ଆମେ 2 ଇଞ୍ଚରେ ଗୁଟେ ମାର୍କ ଦେଲା ଆଉ ତାକେ ବକ୍ସ ଭଲିଆ କରିଦେବା। ବକ୍ସ କରି ସାରଲା ପରେ କାଁ କରବେ, ଇ ସାଇଡ୍ ଆଡ଼ୁ ଟିକେ ଉପରକେ, ମାନେ 2 ଇଞ୍ଚ ପାଖାପାଖି ଉପରକେ ମୁଇଁ 3 ଇଞ୍ଚରେ ଗୁଟେ ମାର୍କ ଦେଲି ଆଉ ତାକେ ଗୋଲ୍‌ର ସେପ୍ ଦେଇଦେଲି। ଯେନ୍ ମାନେ ବେଶୀ ଉଷାର୍ ଗଲା ପିନ୍ଧବା ଲାଗି ଚାହୁଁଛନ୍, ତ ସେମାନେ 3 ଇଞ୍ଚ ନେବେ, ନାଇଁ ତ 2.5 ଇଞ୍ଚ ବି ନେଇପାରବେ। ବ୍ୟାକ୍ ପାର୍ଟର ମାର୍କିଂ ସରିଗଲା, ଏବେ ଆମେ ତାକେ କାଟିଦେମା। କଟିଂ କରି ସାରଲା ପରେ ବ୍ୟାକ୍ ପାର୍ଟ ଦେଖୁନ୍ କେନ୍ତା ଦିସ୍ଲା। ବାକି ବଚିଥିବା କପଡ଼ା ଉପରେ ବ୍ୟାକ୍ ପାର୍ଟକେ ଏନ୍ତିକିନା ରଖବେ ଆଉ ଆର୍ମ ହୋଲ୍ ଆଉ ସାଇଡ୍ ଆଡ଼ୁ, ଲେନ୍ଥ ଆଡ଼ୁ ଆଉ ତଲ୍ ସାଇଡ୍‌ରୁ, ସବୁ ସାଇଡ୍‌ରୁ ଆମେ ଏନ୍ତିକିନା ମାର୍କିଂ କରିଦେମା। ଏନ୍ତିକିନା ମାର୍କିଂ ଯଦି କରବେ, ଆପଣଙ୍କୁ ବହୁତ ସୁବିଧା ହେବା। ବହୁତ ସହଜ ଉପାୟରେ ମୁଇଁ ବତେଇ ଦଉଛେଁ। ଯେନ୍ ଜାଗାରେ ବି ବୁଝି ନାଇଁ ପାରଲେ, ମୋର୍ ଇ ଭିଡ଼ିଓରେ କମେଣ୍ଟ କରି କରି ଜଣାଲେ ମୁଇଁ ତାର୍ ସଲ୍ୟୁସନ୍ ନେକ୍ସଟ ଭିଡ଼ିଓରେ ନେଇକରି ଆସ୍ମି। ସାଇଡ୍ ଫିଟିଂ ଯେନ୍ ଆମେ 2 ଇଞ୍ଚ ନେଇଥିଲା, ସେଟାକେ ବି ମାର୍କିଂ କରିଦେଲା। ବ୍ଲାଉଜ୍‌ର ଲେନ୍ଥ ବ୍ୟାକ୍ ପାର୍ଟ ଯେତ୍କି ଥିଲା, ସେନୁ ଆମେ 2 ଇଞ୍ଚ କମ୍ କରି କରି ଗୁଟେ ମାର୍କିଂ କର୍ମା। ମୋର୍ ତ 15 ଇଞ୍ଚ ଥିଲା, ତ ମୁଇଁ 13 ଇଞ୍ଚରେ ଗୁଟେ ମାର୍କ ଦେଲି। ଆଉ ଫ୍ରଣ୍ଟ ପାର୍ଟରେ 1 ଇଞ୍ଚ ଏକ୍ସଟ୍ରା ନେବା ପଡ଼୍ସି ଲେନ୍ଥରେ। ତ ଆମେ 1 ଇଞ୍ଚ ତଲ୍ ସାଇଡ୍‌ରେ ବି 1 ଇଞ୍ଚ ଏକ୍ସଟ୍ରା ନେଇଗଲା, ଆଉ ଯେନ୍ ମାର୍କିଂ ମାନେ ହେଲା, ତାକେ ସିଧା ସିଧା ମୁଇଁ ଟିକେ ବଢ଼େଇ ଦେଲି। ଚେଷ୍ଟ ହଉଛେ ମୋର୍ 36 ଇଞ୍ଚ, ତ 9 ଇଞ୍ଚରେ ଗୁଟେ ମାର୍କ ଦେମା, ଆଉ 2 ଇଞ୍ଚ ଏକ୍ସଟ୍ରା ଛାଡ଼ି କରି, ଆଉ ସିଧା ସିଧା ତଲ୍ ତକ୍ ଆମେ ଏନ୍ତିକିନା ଗାର୍ ଘିଚି ଦେମା। ଇ ସାଇଡ୍ ଆଡ଼ୁ ଆମର୍ କାଞ୍ଚ ପଟ୍ଟି, ବଟାମ ପଟ୍ଟି ହେସି, ତ ସେ ସାଇଡ୍ ଆଡ଼ୁ କାଣା କରବେ, 1 ଇଞ୍ଚରେ ଗୁଟେ ମାର୍କ ଦେବେ, ଆରୁ ଡାଉନ୍ କରି କରି ନେଇ ଆସବେ। ଇଟା ହଉଛେ ଆମର୍ ଭି ପଟ୍ଟି ବାହାରି ଯିବା। ତାପରେ ଆମର୍ ନେକ୍, ଫ୍ରଣ୍ଟର ନେକ୍ ଅଛେ 6.5 ଇଞ୍ଚ, ତ 6.5 ଇଞ୍ଚରେ ଗୁଟେ ମାର୍କ ଦେଲି ଆଉ ତାକେ ବକ୍ସ ଭଲିଆ କରିଦେଲି। ଆର୍ମ ହୋଲ୍ ଯେନ୍ତା ଥିଲା, ଆମେ ଫାଷ୍ଟ ଏନ୍ତିକିନା ମାର୍କିଂ କରିଦେମା। ଆଉ ଭିତର ସାଇଡ୍‌ରୁ ଦେଖୁନ୍, ଇ ଯେନ୍ ଆମର୍ ଆର୍ମ ହୋଲ୍‌ରେ ହାଫ୍ ଇଞ୍ଚ ଏନ୍ତିକିନା ଟିକେ ଭିତରକେ ଗାର୍ ଗୁଟେ ଟାଣବେ ଆଉ ସୋଲ୍ଡର ପାଖରୁ ସିଧା ସିଧା ତାକେ ଗାର୍ ଟାଣି ଆନବେ। ଆନି ସାରଲା ପରେ ଫ୍ରଣ୍ଟ ପାର୍ଟରେ ଆମର୍ ହାଫ୍ ଇଞ୍ଚ ଡାଉନ୍ ହେସି ଆର୍ମ ହୋଲ୍ ସାଇଡ୍‌ରୁ, ତ ଏନ୍ତିକିନା ହାଫ୍ ଇଞ୍ଚର ଡାଉନ୍ କରି କରି ମାର୍କିଂ କରିଦେବେ। କରି ସାରଲା ପରେ ନେକ୍ ସାଇଡ୍‌ରେ ବି ଆମର୍ ଯେନ୍ ଗୋଲ୍ ସେପ୍ ଦରକାର, ତ ଗୋଲ୍ ନେକ୍ କରିଦେମା। ଆଉ ଇ ଯେନ୍ ଆମେ ଡାଉନ୍ କଲା, ସେ ଜାଗାରେ 3 ଇଞ୍ଚରେ ଗୁଟେ ମାର୍କ ଦେମା। ଇ ସାଇଡ୍ ଆଡ଼ୁ ଆମେ 4 ଇଞ୍ଚରେ ଗୁଟେ ମାର୍କ ଦେମା। 2 ଇଞ୍ଚର ଏକ୍ସଟ୍ରାଟାକେ ଛାଡ଼ିକିନା ମାର୍କିଂ କରବେ। ମାର୍କିଂ କରି ସାରଲା ପରେ ନେକ୍‌ରେ ଏନ୍ତିକିନା ମିଶେଇ ଦେମା। ତ ଆମର୍ ଫ୍ରଣ୍ଟ ପାର୍ଟରେ କାଣା ବାହାରଲା? ଏସ୍ ପଟି, ଭି ପଟି ଆଉ କଟୋରୀ, ତିନିଟା ଜିନିଷ୍ ଯାକ ବାହାରି ଗଲା। ତ ଏବେ ଆମେ ତାକେ କାଟିଦେମା। କଟୋରୀକେ ଆମେ ଏକ୍ସଟ୍ରା ବଡ଼ କର୍ମା ନେଇ କରି। ଦେଖୁନ୍, କଟିଂ ହେଇସାରଲା ପରେ କେନ୍ତା ଦିସ୍ଲା ଯେ ଆମର୍ ଭି ପଟି ଆଉ କଟୋରୀ ଆଉ ଏସ୍ ପଟି ତିନିଟା ଯାକ ବାହାରଲା। କଟୋରୀକେ ଆମେ ଏବେ ବଡ଼ କର୍ମା। ତ ଇଟା ସିଙ୍ଗଲ୍ କଟୋରୀ, ତ ମୁଇଁ ହେଥିର୍ ଲାଗି ତାକେ ମିଡିଲ୍‌ରୁ ନାଇଁ କାଟବାର୍। କପଡ଼ାକେ ଯେତେବେଲେ ବି କାଟବେ, ଏନ୍ତି ଉରପ୍ ସାଇଡ୍ ଆଡ଼ୁ ଯେନ୍ ଆଡ଼ୁ ପାଆଁଲୁ ଥିବା, ସେ ସାଇଡ୍‌ରୁ ଏନ୍ତିକିନା ରଖବେ କଟୋରୀକେ, ଆର୍ ଯେନ୍ତା ଅଛେ ସେନ୍ତିକିନା ଆଗ ମାର୍କିଂ କରିଦେବେ। ଡବଲ୍ କଟୋରୀ ହେଲେ ଇତାର୍ ମିଡିଲ୍ ପଏଣ୍ଟରୁ କାଟବାର୍ ଲାଗି ପଡ଼୍ସି। ଇଟା ସିଙ୍ଗଲ୍ କଟୋରୀ, ତ ଯେନ୍ତା ଥିଲା ହେନ୍ତିକିନା ରଖିଦେଲା। ଆଉ ଯେନ୍ ଇ ସାଇଡ୍ ଆଡ଼ୁ ଦେଖୁନ୍, ସେ ସାଇଡ୍ ଆଡ଼ୁ ଆମକେ ଟିକେ ଟିକେ ବଢ଼େଇ ଦେବାର୍ ଲାଗି ପଡ଼ବା। ବଢ଼େଇ ସାରଲା ପରେ ଆମେ ଯେନ୍ ଇ ହାଫ୍ ସର୍କଲ୍ ହେଇଛେ, ସେ ସାଇଡ୍‌ରୁ ଆମେ ହାଫ୍ ହାଫ୍ ଇଞ୍ଚ ଆମର୍ ଷ୍ଟିଚିଂ ଲାଗି ନେମା। ନି ସାରଲା ପରେ ଇ ସାଇଡ୍ ଆଡ଼ୁ ଆମେ 1.5 ଇଞ୍ଚ ନେଲା, ଆର ସାଇଡ୍‌ରେ ବି 1.5 ଇଞ୍ଚରେ ଆମେ ମାର୍କିଂ ଦେମା। ଆର୍ ଯେନ୍ ମାନଙ୍କର ମିଡିଲ୍ ଚେଷ୍ଟ 2 ଇଞ୍ଚରୁ ବି ଏକ୍ସଟ୍ରା ଅଛେ ଅଧିକା, ତ ସେମାନେ 2 ଇଞ୍ଚ ଦୁଇ ସାଇଡ୍ ଆଡ଼ୁ, ମାନେ ଆମେ ଯେନ୍ ଇନେ 1.5 ଇଞ୍ଚ ନେଲା, ସେମାନେ 2-2 ଇଞ୍ଚ ନେବେ। ଆଉ ତଲ୍ ସାଇଡ୍‌ରୁ ଆମେ ଇତାର୍ ମିଡିଲ୍ ପଏଣ୍ଟ କାଢ଼ିଦେମା, ଆରୁ ସେନୁ ଆମେ 1.5 ଇଞ୍ଚରେ ଗୁଟେ ମାର୍କିଂ ଦେମା। ମାର୍କ ଦେଇ ସାରଲା ପରେ ଇ ପଏଣ୍ଟରୁ ଇ ପଏଣ୍ଟକେ ଆମେ ତିନିଟା ପଏଣ୍ଟକେ ଆମେ ମିଶେଇ ଦେମା। ଇ ସାଇଡ୍ ଆଡ଼ୁ କାଣା କରବେ, ହାଫ୍ ଇଞ୍ଚରେ ଗୁଟେ ମାର୍କିଂ ଦେଇଥିମା। ଯେନ୍ ମନକେ ଇ କାଞ୍ଚ ଆଉ ବୋତାମ ପଟି ଟିକେ ଛୋଟ୍ ଦରକାର, ସେମାନେ ହେନ୍ତି କରବେ, ନେଇ ତ ଯେନ୍ତା ଅଛେ ସେନ୍ତିକିନା ହିଁ କାଟିଦେବେ। ଇ ସାଇଡ୍ ଆଡ଼ୁ କାଣା କରବେ, ଦେଖୁନ୍, ମିଡିଲ୍ ପଏଣ୍ଟ ଆଗରୁ କାଢ଼ିଦେଲା, ଆର୍ ସେ ମିଡିଲ୍ ପଏଣ୍ଟରୁ ଆମେ ମାର୍କିଂ କଲା। ଉପରକେ କାଣା କର୍ମା, ଯେନ୍ ଗାର୍ ଅଛେ, ସେନୁ ନୁ ଆମେ 1 ଇଞ୍ଚରେ ଗୁଟେ ମାର୍କ ଦେମା, ଆରୁ ଇଟାକେ ଆମେ ଡାଁଟ୍ ଦେବା ଲାଗି ମାର୍କିଂ କରିଦେମା। ଆରୁ ଇ କାଞ୍ଚ ଆଉ ବୋତାମ ପଟି ଯେନ୍ ସାଇଡ୍‌ରେ ହେସି, ସେନେ ବି ଆମେ ମାର୍କିଂ କରିଦେମା। ତ ଇତାର୍ ମିଡିଲ୍ ପଏଣ୍ଟ କାଢ଼ିଦେବେ, ଯେନ୍ ଜାଗାରେ ହେବା, ସେ ଜାଗାରୁ ଆମେ 2.5 ଇଞ୍ଚରେ ଗୁଟେ ମାର୍କ ଦେମା, ସେତ୍କି ଲେନ୍ଥର ଆମେ ଡାଁଟ୍ ଦେମା। ଏନ୍ତିକିନା ଆପଣମାନେ ଡାଁଟ୍ ଦେବାଟା ବି ଶିଖିଯିବେ। ଏବେ ଆମେ କାଟିଦେମା। ଦେଖୁନ୍, କଟିଂ କରି ସାରଲା ପରେ କଟୋରୀ କେତେ ବଡ଼ ହେଇଗଲା। ତ ଏବେ ଆମେ ହ୍ୟାଣ୍ଡର କଟିଂ କରବାଟା ଶିଖ୍ମା। ହ୍ୟାଣ୍ଡର ଲେନ୍ଥ ଅଛେ 5 ଇଞ୍ଚ, ତ ମୁଇଁ 6 ଇଞ୍ଚରେ ଗୁଟେ ମାର୍କ ଦେଲି, ଆର ସାଇଡ୍‌ରେ ବି 6 ଇଞ୍ଚରେ ଗୁଟେ ମାର୍କ ଦେମା, ଆଉ 3 ଇଞ୍ଚ ଡାଉନରେ ଗୁଟେ ମାର୍କ ଦେମା, ଆଉ ତାକେ ସିଧା ସିଧା ଗାର୍ ଘିଚି ଦେମା। ଦୁଇଟା ଗାର୍ ଆମର୍ କମ୍ପ୍ଲିଟ୍ ହେଇଗଲା। ତାପରେ ମୋହରି ପାଖରେ କାଣା ଯେତ୍କି ଥିବା ସେତ୍କିକେ ଟୁ ଫୋଲ୍ଡ କରିଦେବେ ଆଉ ଗୁଟେ ମାର୍କିଂ ଦେବେ। ମୋର୍ 6 ଥିଲା, ତ 6 ଇଞ୍ଚରେ ଗୁଟେ ମାର୍କ ଦେଲି ଆଉ 2 ଇଞ୍ଚ ଆମର୍ ଏକ୍ସଟ୍ରା ନେଲି। ଆର୍ମହୋଲ୍‌ରେ ଥିଲା ଆମର୍ 7.5 ଇଞ୍ଚ, ତ 7.5 ଇଞ୍ଚରେ ଗୁଟେ ଏନ୍ତି ତେର୍ଛା କିନା ରଖବେ ଟେପ୍‌କେ ଆଉ ମାର୍କିଂ କରିଦେବେ ଆଉ 2 ଇଞ୍ଚ ଏକ୍ସଟ୍ରା ନେଇଯିବେ। ଯାହା ବି ମାର୍କିଂ ହେଲା ତାକେ ଆମେ ଏନ୍ତିକିନା ମିଶେଇ ଦେମା, ଆମର୍ ଷ୍ଟିଚିଂ ମାର୍କ ହେବା। ତ ଇ ଖାକ୍ ପାଖରେ ଯେନ୍ ମାନଙ୍କର ଟିକେ ଜଏଣ୍ଟ ହେବା ଲାଗି ପଡୁଛେ, ତ କପଡ଼ାକେ ଫାର୍ଷ୍ଟ ରଖିଦେବେ ଆଉ ଜଏଣ୍ଟ କରି କରି କାଟି ନେବେ। ତାପରେ ଆମର୍ ଫ୍ରଣ୍ଟ ପାର୍ଟରେ ବି ଆର୍ମହୋଲ୍ ସାଇଡ୍‌ରେ ଆମେ ଡାଉନ୍ ହେସି, ତ ଆମେ ମିଡିଲ୍ ପଏଣ୍ଟକେ ଆଗ କଟ୍ ଲଗେଇଦେମା ଆଉ ମିଡିଲ୍ ପଏଣ୍ଟରୁ 1 ଇଞ୍ଚ ଛାଡ଼ି କରି ଆମର୍ ଏନ୍ତି ଡାଉନ୍ କରବାଟା ଷ୍ଟାର୍ଟ କର୍ମା। ଏନ୍ତି ଡାଉନ୍ କରିକିନା ମାର୍କିଂ କରିଦେମା ଆଉ କାଟିଦେମା। ଯଦି ମୋର୍ ଶିଖାବାଟା ଆପଣମାନକେ ଭଲ୍ ଲାଗୁଥିବା, ତାହେଲେ ଲାଇକ୍ କରୁନ୍, ସାଙ୍ଗସାଥିମାନକେ ସେୟାର କରୁନ୍ ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍। ଦେଖୁନ୍, କଟିଂ ହେଇ ସାରଲା ପରେ ଏନ୍ତି ଦିସ୍ବା।